ଦର୍ଶକ ବନ୍ଧୁ, ଥରେ ଥରେ ବିଶ୍ୱାସ କରି ନେଇ ହୁଏ ଯେ ଏନ୍ତା ହିଁ ଫଲ୍, ଏନ୍ତା ବିହନ, ଏନ୍ତା ଗଛେ ପୁରା ଲଦି ହେଇକରି ଆସୁଛେ ବୋଲିକରି। କିନ୍ତୁ ଆଧୁନିକ କୃଷି ପ୍ରଣାଳୀ ଆର୍ ଗବେଷଣାରେ ହାଇବ୍ରିଡର ଯେନ୍ତା ନୂଆ ଗୁଟେ ଦୌର ଆସଲା, ସେ ହିସାବେ ଦେଖବେ ବୋଇଲେ ସବୁ ପ୍ରକାର ଅସମ୍ଭବ ବି ସମ୍ଭବ ହେଲା ଭଲିଆ ଲାଗ୍ସି। ଆମେ ଆପଣଙ୍କୁ ଗୁଟେ ହରଡ଼ ଗଛ ଦେଖଉଛୁଁ, ଦେଖୁନ୍। ଇ ଗଛେ କେନ୍ତା ହିସାବରେ ଫଲ୍ ଆସିଛେ। ଇଟା KL3 variety ଆର୍ ଇଟା ହଉଛେ ହାଇବ୍ରିଡ କିସମ। ଆପଣ ଗଛ ବି ପୁରା ବହୁତ ବଢ଼ିଆ ରୁଠା ହେଇକରି ହଉଛେ, ଫଲ୍ ଯେ ପୁରା ଲଦି ହେଇକରି ଅନର ଜାପ ଫଲ୍। ଇଟାକେ ବି ଆପଣ ଯଦି ହରଡ଼ ଚାଷ ଆଗକେ କରବାର ଅଛେ, ଇଟାକେ ଟ୍ରାଏ କରି ପାରବେ। ନିହାତି ଇଟାକେ ଧ୍ୟାନ ଦେବେ। ଇଥିର୍ ବିହନ ପାଇବାର ଲାଗି ଇ ଭିଡିଓ ଡେସ୍କ୍ରିପସନରେ ବି ଆମେ ପୁରା ଲିଙ୍କ ଦେଇ ରଖିଛୁଁ। ଫଟୋ ଉପରେ କ୍ଲିକ୍ କରିକରି ସିଧା ଫ୍ଲିପକାର୍ଟରୁ ଇଟାକେ ଆପଣ ଆରାମସେ ମଗେଇ ପାରବେ। ଇ ଗଛକେ ଦେଖୁନ୍, ଇ ବିହନ ଦେଖୁନ୍, ଆର୍ କେତେ ଆୟ ରହୁଛେ ଇତାର ତା ମାନେ ସବୁ ଦେଖୁନ୍, ପୁରା ଜାନୁନ୍। କମ ସେ କମ ହାଇବ୍ରିଡ ଭେରାଇଟି ପୁରା ଆମର୍ କୃଷି କ୍ଷେତ୍ରରେ ଗୁଟେ ନୂଆ ବିପ୍ଳବ ହେଲା ଭଲିଆ ହେବାକେ ଯାଉଛେ। ସେ ହିସାବରେ ଆପଣ ଧରୁନ୍ ଆଗକେ ଯେତେବେଲକେ ଧାନ ଚାଷ କରୁଛନ୍, ଧାନର ସାଙ୍ଗେ ହରଡ଼ କରବାର ଅଛେ, ଆର୍ ଇମାନକେ ଗୁଟେ ଗୁଟେ ଗଛ ଜଗାଲେ ବଏଲେ ବି 1 ଏକରରେ 28ରୁ 30 କୁଇଣ୍ଟାଲ ତକ୍ ହରଡ଼ କାହିଁ ନାଇଁ ଯାଏ ବୋଲିକରି କୁହାହଉଛେ। ଇ ଭେରାଇଟିକେ ବ୍ୟବହାର କରିକରି ଆପଣ ବହୁତ ବଢ଼ିଆ ଅଧିକ କରିପାରବେ। ନିହାତି ଧ୍ୟାନ ଦଉନ୍, କେତନେ କେତେ ବଢ଼ିଆ ପୁରା ବିହନ କ୍ଷେତ୍ରରେ ଗୁଟେ ହରଡ଼ର ଟପ୍ ଭେରାଇଟି ବିହନ KL3, ଇଟାକେ ବ୍ୟବହାର କରୁନ୍। ସିଧା ଫଟୋ ଉପରେ କ୍ଲିକ୍ କରିକରି ଇଟାକେ ଆପଣ ନିଜର ଘରେ, ନିଜର ଏରିଆକେ ଆରାମସେ ଆପଣ ମଗେଇ ପାରବେ। ବହୁତ ବଢ଼ିଆ ରେଟ୍ ଫେଟ୍ ଦେଖିକରି ସବୁ ମଗଉନ୍ ଆର୍ ବ୍ୟବହାର କରୁନ୍।